ତଥାପି ବି ନାଇଁ ଶୁନୁଛନ୍ ଯେ। ଏ ମା, ମା ତ ଲେଡ଼େ ବେଡ଼େ ହେଇକରି ପଡ଼ିଛେ, ଆର୍ କାଣା କେ ଶୁନବା? ମା ଶୁଇଛନ୍? ହଁ। ଇ ମାକେ ମୁଇଁ କେତେ ଆଶା କରି ଆଇଛେଁ ଜାନିଛୁ? ଏ ମା, ମାକେ କେତେ କରିଛୁ? ମାର୍ କୁଲଟା ଗୁଟେ କେନ୍ତା କୁଲ ଜାନିଛୁ? କେନ୍ତାଟା ଗୁଲ୍ ହେଇଥିବା? ମାମୁଁ ଗୋ, ହେନ୍ତା ନାଇଁ। ହଁ। ଆଗ ମା କୋଳ ଠାରୁ କୋଳ ନାହିଁ। ସମାନ ହୋଇବ ଏ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହୋଇବ ଏ ମର୍ତ୍ତ୍ୟ ଭୂଇଁ। ମା କୋଳ ଠାରୁ କୋଳ ନାହିଁ, ସମାନ ହୋଇବ ଏ ମର୍ତ୍ତ୍ୟ ଭୂଇଁ। ଦୟା ରଖିଥିବୁ ଗୋ ଭୁଲି ନାହିଁ ଯିବୁ। ଦୟା ରଖିଥିବୁ ଗୋ ଭୁଲି ନାହିଁ ଯିବୁ। ମାମୁଁ ଗୋ, ହଁ, ହଁ। ଲେଖେ ଉଗ୍ରସେନ ଛୋଟ ପିଲାଟେ। ଲେଖେ ଉଗ୍ରସେନ ଛୋଟ ପିଲାଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ମାମୁଁ, ହେଥି ମୋର୍ କରମ୍ କେ କପାଲ ଫଟା କେଁ ବୋଲୁଛେ। କେ ଜାନିଛେ ମା, ତୋରଟା ଫଟା ହେଇଛେ କି ଖଟା ହେଇଛେ ଯେ। ଛି ରେ ମା, ତୁଇ ଖଟା ବୁଝୁଛୁ? ହଁ। ଦେଖ ତ, ଆମର୍ ଛୁଆକେ ଚୁନା ହେଇଛେ। ଆଏଁ? ଆଜି 3 ଦିନ ହେଲା ଯେତେ ଉଷ କଷା କଲି, ହଁ। ଯେତେ ଦୋଲ ଦର୍ଶନ କଲି, ତଥାପି ବି ନାଇଁ ଛାଡୁଛେ। ଆହା, ଯେ ମଣ୍ଡି କେ ନାଇଁ ଆନଲୁ? ତୁଇ କାଁ ଉଷ କଷା ଜାନିଛୁ? ଏ, ମୁଇଁ ଏବେ ବୈଦ, ବୈଦ ହେଲିନ। ତୁଇ ବୈଦ କାମ କରୁଛୁ? ହଁ, ହଁ। କାଁ କାଁ ଉଷ ଜାନିଛୁ ବତା ତ? କେନ୍ କେନ୍ ଉଷ? ହଏ। ଇ ଚୁନ୍ନାଟା। ହଁ। ହେନ୍ତା ଶୁଇ ପଡ଼ିଥିଲେ ଖାଲି ମିର୍ଚା ଟିକେ ବାଟିକରି ଦେଇଦେବୁ। ଛି ରେ ମା, ତୋର କଥାବାର୍ତ୍ତା ତିନ୍ ଠିକିନିଆ ଯାଉଛେ। ତିନ୍ ଠିକିନିଆ ଯିବା ନାଇଁ କେନ୍ତା କରି? ଯେନ୍ଟା ଜାନିଛୁ ବତେଇ ଦେ, ତୋର କଥା ରହେବା ଟିକେ। ଏ ମା, ଭନ ଭନ। ଇ ଚୁନା ଉଷ ଭନ ଭନା ବୋଲି ବି ଅଛେ। ହଁ, ହଁ। ତାକେ କେନ୍ତା କି ଦେବୁ? ତାକେ ପେଇ ଦେବୁ ତିନ୍ ଦନା। ବୋଲେ ପାରାକେ ଛୁଆ ଡାଙ୍ଗ ବଲ। ପାରାକେ ପଟପାଟ। ଦେଖଲୁ ନନା କେନ୍ତା ଉଷ କଷା ବତଉଛେ ତୋର ନାତି। ଆର୍ କାଣା ଜାନିଛୁ କହ, ଭଲ୍ ଉଷ କଷା ଟିକେ ଦେ। ଆଗୋ ମାମୁଁ। ଆର୍ ବି ଜାନିଛ। କାଣା ଭୁଇଲି? ଜଣକର ବିପଦ ପଲକେ କାଲ୍ ମୁହାଁ ଦାଁତ ଦେଖଉଛେ, ଛି ମା, ମୁଇଁ ଯାଏସି ନୁ। ଆଇଁ, ଆଇଁ, ଆଇଁ। ମୁଇଁ ହେତି ଲାଗି ନାଇଁ ଆସେ ବସି। ନାଇଁ, ନାଇଁ, ତୁଇ ଆସ୍ଲୁ ଯେ ମନେ କଲୁ। କାଁ ଉଷ ଜାନିଛୁ? ଭୁଇଲି ଗୋ। ଭୁଇଲି? ହଁ। ହେଟା ମୁଇଁ ବି ତ ଜାନିଛେଁ। କେନ୍ତା କରି ପିଆସ? ମୁଇଁ ଛୁଆ ଜାନିକି 1.5 1.5 ଚାମୁଚ, 2 2 ଚାମୁଚ, 1.5 1.5 ଚାମୁଚ, 2 2 ଚାମୁଚ ଦେସି ନା। ହେଥି ଲାଗି ତମର ଛୁଆଟା ନାଇଁ ଛାଡ଼ବାର୍। ଠିକ୍, କେନ୍ତା କି ଦେସୁ? ହେଟାକେ ପିଇ ଦେବୁ 3 3 ଦନା, 4 4 ଦନା, 5 5 ଦନା, 6 6 ଦନା, 7 7 ଦନା, 8 8 ଦନା। କାଲ୍ ମୁହାଁ ତ ଇ ବାଲୁ ଛୁଆକେ 6 6 ଦନା, 9 9 ଦନା, 10 10 ଦନା, 15 ଦନା ପିଆଲେ ହେ ଛୁଆ ହେବା କାଁ କହ? ଛୁଆ ପରେ ନାଇଁ ହୁଏ। ଆଗେ। ଛୁଆ ପରେ ନାଇଁ ହୁଏ। ଆର୍ ଛୁଆ ହଉଛେ। ଆଗୋ ମାମୁଁ, ହେନ୍ତା ନାଇଁ, ଯେହେତୁ ମା ଦକ୍ଷିଣ କାଳୀ ଜଗତ ଜନନୀ ଆମର ସାମନାରେ ଅଛନ୍, ଇ ମାକେ ଟିକେ ଡାକିଦେଲା ଶୁନବେ। ଛି ରେ ମା, ହେଟା ମା କି ବା ହେଟା। ତୁଇ ଉହ୍ନା ଦେଲେ ମା ବଲ୍ ଦଉଛୁ ନାଇଁ? ଉହ୍ନା ଯେ ଦେଲା ତ ମା ବଲ୍ ଦେଲା। ହେଟା ଶୀତର ମାଡ଼େ ଉହ୍ନା ଦେଇ ଦଉଛନ୍। ଆଉ ଇଟା, ଇଟା? ଏଟା ଥଣ୍ଡାର ମାଡ଼େ। ହଁ। ଯେ ମାମୁଁ ଗୋ, ହେ ନମ୍ବ କାଲିକା ଗୋ, ହେ ମୁଣ୍ଡ ମାଲିକା ମା। ଇଥରେ ଶୁଣ ମୋର ଡାକ। ଶୁନବେ ତ ମାମୁଁ? ଆଚ୍ଛା, ଫିକି ହେବେ। ମାମୁଁ ଗୋ, ହେ ନମ୍ବ କାଲିକା ଗୋ, ହେ ମୁଣ୍ଡ ମାଲିକା ମା। ଇଥରେ ଶୁଣ ମୋର ଡାକ। ମାମୁଁ ଗୋ, ହେ ନମ୍ବ କାଲିକା ଗୋ, ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ, ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। କନ ଶୁଣିବୁ ଆଉ ମୁଇଁ ହେବି କାହାର, ମା ଗୋ ଆଉ ମୁଇଁ ହେବି କାହାର। ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ପାର, ମା ଗୋ ନିନ୍ଦା ହୋଇବ ପାର। ମାତା ହୋଇ ଯେବେ ଡାକ ନ ଶୁଣିବୁ ଆଉ ମୁଇଁ ହେବି କାହାର, ମା ଲୋ ଆଉ ମୁଇଁ ହେବି କାହାର। ଛୁଆ ହୋଇ ଯଦି ନା ଶୁଣିବୁ ଆଉ ମୁଇଁ ହେବି କାହାର, ମା ଲୋ ଆଉ ମୁଇଁ ହେବି କାହାର। ଅଧମ ସନ୍ତାନ କରେ ନିବେଦନ, ଅଧମ ସନ୍ତାନ କରେ ନିବେଦନ, ଶରଣ ରଖ ମୋହର। ନମ କାଳିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ମାମୁଁ ଗୋ, ଇ ମା ଯଦି ଶୁନି ଶୁନା ପାଇଲେ, ମାକେ କାଁ ବୋଲି ମୋର ଦୁଃଖ ସୁଖ ଏଡ଼େ ବଡ଼ ସଭା ମଧ୍ୟରେ ଜଣାମି ଜାନିଛ? କାଁ ବୋଲି? ଆଗ ଆଗ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମା ଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମା ଲୋ ଶତ୍ରୁ କରିଣ ସଂହାର। ଆଗ ଆଗ ଆଡ଼େ ହୁଏ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମା ଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲା ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମା ଲୋ ଶତ୍ରୁ କରିଣ ସଂହାର। ଉଗ୍ରସେନ ବଲେ ଡାକ ନ ଶୁଣିଲେ, ଉଗ୍ରସେନ ବଲେ ଡାକ ନ ଶୁଣିଲେ, ନିଜେ ହୋଇଲି ନିରେଖ। ନମ କାଳିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ନମ କାଳିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ମାମୁଁ, ଏନ୍ତି ଏନ୍ତି ସକାଳ ପାଡ଼େ ଗଲେ ବି ନାଇଁ ଶୁନନ। ହଁ, ହଁ। ମୋର୍ ଛୁଆ ପିଲାର ଘର୍, ମୁଇଁ ଯାଉଛେଁ ନ। ଯିବ ନ? ଆର୍ କାଁ କରବୁ ନାଇଁ? ଯା, ଯା, ଧୁବଲା ବାଲାର ସାଙ୍ଗେ ଯ। ଏ ବାବୁ, ଉଠ ରେ, ଯିମା, ଉଠ। ଏ ବା, ମୁକୁନ୍ଦ, ଉଠ, ଉଠ, ଯିମା, ମାଗୋ। ଯା ବୋଲେ ଦେଖ ତ, ତୋର ସରିଆ ଭାଗୁଛେ। କାଁ ହେଲା ନାଇଁ ଯିବୁ? ଦୁଃଖ ମନା ଲାଗ୍ସି ମତେ ଏନ୍ତାଟା। ତାର ମନେ ମନେ। ଯେ କାଁ ବୋଲୁଛୁ? ଯେ ତମେ ଇନକେ କାହିଁ ଆଇଥିଲ ଆର୍ କାହିଁ ଯାଉଛ? ମୁଇଁ କାହିଁ ଆଇଥିଲି? ହଁ। ମୁଇଁ ବାବା ନିକେ, ମା ନିକେ, ଭଗବାନ ନିକେ ମୋର୍ ଦୁଃଖ ସୁଖ ସବୁ ଜଣେଇ ଆଇଥିଲି। ଯେ ଶୁନଲେ? ନାଇଁ ଶୁନଲେ ଯେ ଦୁଃଖ ମନା ହିଁ ଘରକେ ଯାଉଥିଲି। ଆହା, ଯେ ଯିବାଟା ଯିବ। ହଁ। ତମର ସେଟା ଛୁଟି। ଇ ମା, ସେଟା ବୋଲେ କାଣା? ସେଟା ବୋଲେ ନାଇଁ ବୁଝଲ? ଅହଁ। ସେଟା ବୋଲେ ତମର ନା। ଆର୍ ଛୁଟି ବୋଲେ ନାଇଁ ବୁଝଲ? ନାଇଁ ବୁଝଲି। କହିଦେବ। ଗାଁ ବୋଲି। ଭଲେ ଥା, ଭଲେ ଥା। ହଏ, ତୁଇ ଭଲେ ଥା। ଏ ବାବୁ, ବିହା ହେଲୁ ନ? ନାଇଁ ହେବାର୍ ତାଲ୍ ହେମି ବୋଲୁଛେ। କିଏ ହେଲେ ବିହା ନାଇଁ ହେବାର୍ ବୋଲବା? ନାଇଁ, ନାଇଁ, ତମର ଲାଗି ନାଇଁ। ଯେ ମାମୁଁ ଗୋ, ଯେହେତୁ ସେ ଆମର ବାବୁ ଆସିକରି ଆମର କଳାର ସମ୍ମାନ ରଖିଛନ୍ତି, ହଁ, ହଁ। ତାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ ଛତ୍ର ଘୋଡ଼େଇ ରଖିଦେବ ବୋଲାନ୍ ଦେଖ। ହରି ବୋଲ। ଗଲେ ବି ସର୍ବ ଶୁଭରେ ବୋଲାନ୍ ଦେଖ। ହରି ବୋଲ। ଆଉରି ବାରେ। ହରି ବୋଲ। ବୋଇଲେ ମୋର ନାଁ କାଁ କହିଲେ ପାନ କାଁ ରୁକି ଦେବୁ। ତମର ନାଁରେ? ହଏ। ପାନ କାଁ ରୁକି ଦେମି। ହଁ। ପରଛା ରୁକି ଦେମି। ସତେ ରୁକି ଦେବ? ହଁ, ହଁ। ମାମୁଁ ଗୋ। ଆଗ ସୁର କହୁଛ, ସୁର ଗୋ ମାମୁଁ, ହିନାଟା ମୋର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଏ ମା, ସେନୁ କେନ୍ତା ହେଲା? ସେନୁ କେନ୍ତା ହେଲା ବସି। ଆଗ ଶୁନ କହୁଛେ, ଶୁନ ଗୋ ମାମୁଁ, ହିନାଟା ମୋର, ଜାନି ଜାନି ପଚାରୁଛ ଥରକେ ଥର। କାଁ କରବୁ ରେ ମା, ନାଇଁ ପଚରାଲେ ରେ। ହେ ତତେ କେତେ କହେମି, ଏତ୍କି ଲୁକ୍ ବାକ୍ ଭିତରେ କେନ୍ତା କରି ଭାଙ୍ଗ ଖାଇକରି ଥୁକି ପାରୁଛୁ ରେ ବାଘ ଧରା। ତତେ ଧନ୍ୟବାଦ ଦଉଛେ। ହଁ। ମାମୁଁ ଗୋ। ଯା, ମଦ ଦୁଇ ଚାର୍ ବୋତଲ। ମାମୁଁ ଗୋ, ଆଗୋ ଶୁନ କହୁଛେ, ଶୁନ ଗୋ ମାମୁଁ, ନାଁଟା ମୋର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଆର୍ ଶୁନ କହୁଛେ, ଶୁନ ଗୋ ମାମୁଁ, ନାଁଟା ମୋର। ଜାନି ଜାନି ପଚାରୁଛ ଥରକେ ଥର। ହେ ତତେ କେତେ କହେମି, ତତେ କେତେ ବୁଝାମି, ତତେ କେତେ କହେମି, ତତେ କେତେ ବୁଝାମି, ତୋର କଥା ଶୁନି ଲାଗୁଛେ ଡର। ଇ ଛାତି ଧକ୍ ଧକ୍ କରୁଛେ ଗୋ ମାମୁଁ ଗୋ ମୋର। ଇ ଛାତି ଧକ୍ ଧକ୍ କରୁଛେ ଗୋ ନସିଆ ବର। ଇ ଛାତି ଧକ୍ ଧକ୍ କରୁଛେ ଗୋ ନାଇଁ ଛାଡ଼ ଘର। ଦେଖ ରେ ବାବୁ, ତୋର ମିତୁଆକେ କେନ୍ତା ହଉଛେ। ମାମୁଁ ଗୋ, ହେ ନାଁଟା ନୀଲ ମୋହର ଗା ମାମୁଁ, କହନା ରେ ଘର। ଥାନା ମନମୁଣ୍ଡା ଅଟେ ମୋହର ଗୋ, ଜିଲ୍ଲା ବୌଦ୍ଧ ସହର। ଗୁରୁମାଳା ଉଗ୍ରସେନ ଗା, କହନା ରେ ଘର। ଦକ୍ଷିଣକାଳୀ ନାମେ ମୁଇଁ ଗାଉଛେଁ ନାଚୁଛେଁ, ନୀଲ ନାମ ଅଟେ ମୋର। ହେ ଗୋ ମାମୁଁ ଗୋ ମୋର, ନେଇ ଛାଡ଼ ଆମର ଘର। ହେ ଗୋ ମାମୁଁ ଗୋ ମୋର, ନେଇ ଛାଡ଼ ଆମର ଘର। ଲାଗୁ ଅଛେ ଡର ଡର। ଇ ଛାତି ଧକ୍ ଧକ୍ କରୁଛେ ଗୋ ରସିଆ ବର। ଇ ଛାତି ଧକ୍ ଧକ୍ କରୁଛେ ଗୋ ମାମୁଁ ଗୋ ମୋର। ଏ ମା, ତୁମର କାକା ଠାନୁ ବଲ ଗୋ ମାତୃ। ହଇ, ହଇ, କାକି ବଛେ ବଡ଼ମା ନାଇଁ ବଲୁ। ବଡ଼ମା ବୋଲି ଯାଉଛେଁ। ଯେ ମୋର ନାଁ କେ ହେଲା କି ନାଇଁ? ହେଲା କି ନାଇଁ ବୋଲଛ? ହଇ। ମୋର ମନ ନାଇଁ। ତୁଇ ଅଣଗଥ ତ ପଛେ, ଆର୍ ଖୁତେ ହେସୁ ଗଛେ କାଁ ବସି। ମୁଇଁ ଯାଏଁ ଗଛ ଦେସି, ଯାଏଁ ଖୁତାସି। ହଏ ଗୋ, ଏତେ ତେ ଲୁକ ବାକ ଚିହ୍ନିଛନ୍ ଜାନିଛନ୍, ଇ କାଲ ମୁହାଁ ନାଇଁ ଚିହ୍ନୁଛେ। ଶୁନୁଛୁ ନନା? କାଣା କେ ଚିହ୍ନବୁ ଗୋ? ବୁଆ ଗୋ, କାନେ ହାତ ଦେ, ତୁଁ କୁନ ଦେଖୁଛି। ତତେ ହେଟା କେନ୍ତା କରଛେ ବୋଲିକିରି? ଆଗ ତ ହେଡ଼କି ହେଡ଼କି ଥିନୁ। ହଁ। ଏବେ ଗୋ ଗୋ ଖା ହେଇଗଲାନ, ମୁଇଁ କେନ୍ତା ଥିନୁ? ହେତି ଲାଗି ମାମୁଁ, ହଁ। ତୁଇ ନାଇଁ ଜାନି ପାରୁଛୁ, କାଁଥି ଲାଗି ଜାନଛୁ? ଆଗ କେନି ଜାନି ମୁଇଁ ତୁତି ସଜନୀ ଗୋ। ହେ ମୁଇଁ ତ ଗୋ ମାମୁଁ ଦୁଇଟାର ମା। ବିଶ୍ୱାସ କର, ତୋର ମୁର୍ଖା ବସ। କାଁ କରି ଅବିଶ୍ୱାସ କରୁଥିବୁ? ହଁ ଦେ, ଇଟା ବଡ଼ ଛୁଆ ବଇଛେ ଆର୍ ସାଡ଼େ ଦେଖ ସାନ ଛୁଆ ଅଛେ। ହଏ। ଉତରାବା ନାଇଁ। ଯେ ମାମୁଁ ଗୋ, ଆଗୋ କେନି ଜାନି ମୁଇଁ ଦୂତୀ ସଜନୀ ଗୋ, ହେ ମୁଇଁ ତ ଗୋ ମାମୁଁ ଦୁଇଟାର୍ ମା। ଆର୍ ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ହେଥିର୍ ଲାଗି ଏଡ଼େ ଖକଲୋ ହେଇଛୁ ଗୋ, ଖକଲୋ ବସନେ ଧନ୍ଦଲୋ। ଏ ବାବୁ, ତୋର୍ ଭେନେଇକେ ଦେଖଲୁ କାଁ, ପଲଉଛେ କାଁ? ହଏ ରେ, ପଲାଲା। ଯେ ମାମୁଁ ଗୋ, ଆଗୋ କେନି ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର୍ ମା। ଆର୍ କେନି ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର୍ ମା। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ହିନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ଏ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ହିନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। କାଣା କେ ଶୁନବାର ମା, ଯାଇକରି ଚେୟାରରେ ବସିଛେ ଆର୍ ତୁମ ପୁଣି ନାଇଁ ଝୁମରି ଦେଇଛେ। ଆମର୍ ନନୀ। ନନୀ କାଁ? କାଇଛେ ସେ? ତମର ଅପନେ। ଓ, ସେ ତାକୁ ଦେଖୁଛେ। ସେ ସୁଶାନ୍ତକେ ଦେଖ। ଇଏ ମା ଗୋ। ସତ୍ୟ, ତ୍ରେତୟା, ଦ୍ୱାପର, କଲି, ମୋର୍ ଚାରି ଯୁଗର୍ ନାଁ ଗୁଟ ଗୁଟ କରି ଖିନ୍ ଖିନ୍ କରି କହି ଦଉଛେ। ହଁ। ପାଞ୍ଚ କାଜ ରୁକି ତ ଦେବୁ, ଦେବୁ, ଆର୍ ନାଇଁ ରୁକି ଦେଲେ କୁଟମି ନ କାର୍ ମୁହାଁକେ। ଏ ବାତି କୁଟବୁ ଯେ ମୁଇଁ ରୁକି ଦେମି। ନାଇଁ ରୁକି ଦେଲେ ବଇନି ରେ ପାନ୍ଥ ତ। ଓହୋ, ନାଇଁ, ନାଇଁ, ରୁକି ଦେମି। ଯେ ମରଣ ହରିଆ, ଇ ମରଣ ହରିଆ ବସି। ଯେ ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଇବା ପିଲା? ତାରପରେ ଆଏଲା ଦ୍ୱିପହର। ତାର ବୁଆ ଥୁତରା ପହର। ନାତି ନାତେନ୍ ଦେଖଲାନ ରେ ଆଉ ତୋର ଭେନେ। ଦ୍ୱାପର କେନ୍ଟା ଆର୍ ଦ୍ୱିପହର କେନ୍ଟା ନାଇଁ ଦେଖୁଛି, ଜାନୁଛୁ? ଦ୍ୱାପର ଯୁଗ ବଲବୁ। ଓହୋ, ଦ୍ୱାପର ଆର୍ ଦ୍ୱିପହର ବୋଲେ ସମାନଟା ନାଇଁ? ଏକାଟା। ମାମୁଁ, ହେନ୍ତା ନାଇଁ। ହଁ। ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଛାଏଁ ଛାଏଁ, ମୁଇଁ ତ ଚାଲି ଆସେ ଛାଏଁ ଛାଏଁ। ଦେଖୁଛୁ, ଦେଖଲୁ ନନା, ତୁଇ ହସୁଛୁ, ଇ କାନ ମୁଆଁ କେନ୍ତା ହଉଛେ? ମାଡ଼ି ମୁଡ଼ା ଦେଲେ ନି ପିଟି ଯୋ। ହେନ୍ତା ନାଇଁ ରେ, କାଲ ମୁଆଁ ମୁଇଁ ବୁଢ଼ା ବୁଢ଼ୀଲୁ। ଛି, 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 ଛି। ଇ କେନ୍ତା କରି ଘର ସଂସାର କରୁଥିବା ବସ। ଆ ଦେଖିଆ, ଦେଖିଆ, ଦେଖିଆ। ତୁଇ ଯେନ୍ତା ପଲାଲୁ। ପଲାଲେ ରେ, ଢୁଲିଆ ପଲାଲା ବୋଇଲେ ଦେଖ, ଘର ଲୁକେ ଡଁଡ଼ ଦେଖି ଯାଇଛନ୍ ବୋଲୁଥିବେ କାଁଜେ। ଲାଙ୍ଗ ହେଇ ପଡ଼ିଛେ। ହେଲେ ଏନ୍ତା ଲୁକ ମତେ ଭଲ୍ ଲାଗ୍ସି। ନାଇଁ ପଛେ ଦେଖବୁ, ଲାଙ୍ଗ ହେଇ ପଡ଼ିଦେବୁ, ଜାଗା ନାଇଁ ଛାଡ଼ବୁ। ଲାଙ୍ଗ ହେଇ ପଡ଼ିଦେବୁ ଆର୍ ହେ ମୋର୍ ବଡ଼ ମା ଡଗର ଶୋଇ ଦେଇଥିବୁ। ହଏ ଗୋ। ଆଗା ନା, ଆଗା। ଇଏ ବୁଆ ଗୋ, ଶୁଇଛୁ ଗା ଗତି। ହେ ମାମୁଁ ଗୋ, ଆଗୋ ଉଗ୍ରସେନ ମୂର୍ଖ ଜ୍ଞାନ, ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧି ବାମନ ହୃଦୟ ଧ୍ୟାୟନ, ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବା ବେଲେ ଶୁନ ଗୋ ସୁନା, ମୋର୍ ନାଁ। ଶୁନବ ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ମାମୁଁ, ମତେ କେନ୍ତା ମୋର୍ ନାଁ ଗାଁ ପଚରାଲୁ? ହଁ। ତତେ ବି କଥାଟେ ପଚରାମି ବୁଝେ ମାମୁଁ ଗା। ମତେ ଫେର୍ କାଣା ପଚରାବୁ ମୋର୍ ଭାଞ୍ଜିକୁ? ନା ଗୋ, ଡରୁଛୁ? ନି ଡରୁ। ଏରା ପିଲା ହିଁ କେନ୍ତା ଡରୁଛେ ଦେଖୁଛ? ବା, ଏରା ପିଲା ବୋଲେ ତାର୍ ଜୀବନ ନାଇଁ ନ ଭାଲ୍। ମା ଗୋ, ହା ଦେ ଆମର ସୁଶାନ୍ତକେ ପଚରା, କେନ୍ତା ଡରସନ୍ ଯେ। ଯେ ମାମୁଁ, ହେନ୍ତା ନି। ହଁ। ହେ, ଦେଖ ତ କିଏ ଗୁଟେ ଯେ ମତେ ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛେ। ହେଟା? ହଏ। ଆର୍ କିଏ ରେ ମା, ସୁଶାନ୍ତ ନ। ଏ ତ ଝୁମରି ପଲେ ନ ଗୋ ଆମର ଗୁସିଆ। ହେ ଡାକ ଶୁନିକରି ମୋର୍ ଛାତି ନୟ ନୟ ଥୁନି ଯାଉଛେ। ଏ ମାନେ ଥୁକି ହେଲୁ। ଥୁକି ଦେଲେ ଡର ଛାଡ଼ସି। ମାରେ କେ ପଟପାଟ। ହଁ, ଜହନେ ଥୁକି ହ। ଆଇଁ? ଯେ ମାମୁଁ, ଜାନିଛୁ ବେଲେ କହିଦେ, ଓଇ ଜିନିଷଟେ ଦେମି। କାଣା ଦେବ? କାଣା ପାଏମି, କାଣା ଦେମି? ଯେନ୍ ଡାକିଛନ୍ ଆମର ସୁଶାନ୍ତ ଭାଇ, ହଁ। ତାଙ୍କୁ କହେମି, ଜୁହାର ମୁଡ଼ିଆ କରମି ଆର୍ ସକାଲୁ ଖୁଲାଟା ଦୁଇଟା ମଗେଇ ଦେମି। ନାଇଁ, ନାଇଁ, ପିନ୍ଟେ ଦେଇଦେ। ଆଁ? ପିନ୍ଟେ ଦେଇଦେ। ଢୁଲିଆକେ ଦେବେ, ମୁଇଁ ଜାନିନି ନ। ନାଇଁ ଗୋ, ତତେ ଦେ, ଏଇଟାକେ ଦେଇଦେବ। ନାଇଁ ଗୋ, ଏ ବିଚାର କିଏ ନାଇଁ ଗୋ, ମୋର୍ ତ ଛୁଆ ପିଲା ବଡ଼ ବଡ଼ ହେଲେନ, ମୁଇଁ ନାଇଁ ନେଲେ ବି ଚଲବା ନା ରେ। ହଁ, ଯେ ମାମୁଁ, ସତେ ନାଇଁ ଜାନି କାଁ ଗୋ? ନାଇଁ ମା। ଆର୍ ସୁରିଆ ଡଙ୍ଗର ତଲେ ଇ ମାରୁଛେ ବିଜୁଲି ଗୋ ମୋର୍ ଧନମାଲି। ହଁ, ହଁ। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୁତି ଦୁତି ବୋଲି। ଆର୍ କିଏ ଡାକବା? ସେ ଗେରୁଆ ବାଲା, ଗେରୁଆ ବାଲା। ଓହୋ, ଲାଷ୍ଟଟା ବୋଲଛି ତ। ଉଠିକିରି ପଲାଲେ କାଁ ଯେ ହେଟା। ଯେ ମାମୁଁ, ତୋର ବଡ଼ଟାକେ ଧର। ବଡ଼ଟା? ହଏ। ଠିକ୍ ଅଛି। ଆର୍ ସୁରିଆ ଡଙ୍ଗର ତଲେ ହି ମାରୁଛେ ବିଜୁଲି ଗୋ ମୋର୍ ଧନମାଲି। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୁତି ଦୁତି ବୋଲି। ଡାକି ଦେଇକିରି ପଲାଉଛୁ। ଆଜିର୍ ବେଲା ବେଲକେ ଦେଖ ତ ସେ ଅହଙ୍କାର କଲା ମିତାନ। ବାଦଲ ବି ଘେଟ ଘେଟେଇ ଆନିଥିଲାନ। କାହିଁ ଦେଖଲା ଭଟ ଭଟେଇ ଆନୁଛେ। ମୁଇଁ ତ ଆଶା ଛାଡ଼ିଥିଲି ନ, ଆଜି ଆର୍ ନାଇଁ ହୁଏନ। ହଁ, ମୁଇଁ ହେବା ବୁଝିଲି। ମୋର୍ ଆଖି ଝୁମରା ନାଇଁ ବେଲାକେ ଜାନଛୁ। ହଁ, ହଁ। ଆଜି ଗଲା ରେ 4000 ଟଙ୍କା ବୋଲୁଥିଲି। କାଁ? ଯେ ମାମୁଁ ଗୋ, ଆର୍ ଛୁଙ୍କୁ ଛୁମା ପରି ବାଜା ଲୁଗା ହେଇଗନି ଗୋ ମୋର୍ ଧନମାଲି। ଆର୍ ଛୁଙ୍କୁ ଛୁମା ପରି ବାଜା ଲୁଗା ମାରିଗନି ଗୋ ମୋର୍ ସୁନା ଥାଲି। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ଦୁତି ଦୁତି ବୋଲି, ଆର୍ କିଏ ଡାକୁଛେ ଦୁତି ଦୁତି ବୋଲି। ରତ ରେ କାର ମୁହାଁ ମନଟା ଚିଉଁଛେ ଯେ ମୁଇଁ ଉଠି ବସି ନାଇଁ ପାରବାର୍ ବୁଆ। ଇନା ସେନା ହେଇଛୁ। ମାମୁଁ ଗୋ, ଆଗ କଲି ଟୁଣା କଲି ସୁରତି ପୂଜା କର ତ। ଆର୍ ଗୁଲଗୁଲା ହେ ଡାକୁଛନ୍ ଆସ ଦୁତି ଆସ। ଆର୍ କଲି ଟୁଣା କଲି ସୁରତି ପୂଜା କର ତ। ଆର୍ ଗୁଲଗୁଲା ହେ ଡାକୁଛନ୍ ଆସ ଦୁତି ଆସ। ବିପିନ ବଲେ ଜାନିଲ। ମାମୁ, ଇନେ ମୋର୍ ଚିହ୍ନାର୍ କେ ଜୁନାର୍ ଯାର୍ କେ ଡାକି ଦେବା ନା। ହେଲେ ହେମାନେ ଡାକୁଛନ୍ ଯେ। ମୁଇଁ ନାଇଁ ଆଇଥିବ ବୋଲଥୁନି। ନାଇଁ ଗୋ, ଆଇଛନ୍, ତମକୁ ଛାଡ଼ିଦେବେ। ଆଗୋ, କିଏ କିଏ ଆଇଛ? ସଭେ ଆଇଛ? ସଭେ ଯାକ। ଛାଡ଼ ନାଇଁ, ସମକୁ ଧରିକିରି ଆଏସନ୍। ଓଏ, ଛୁଆ। ଆଗୋ ଉଲଗିଟେ ହଉଛନ୍ ଯେ ମାମୁ, ହେ ଗୋପପୁରର ଛୁଆ ବାବୁ, ବୁନ୍ଦେ ବାବୁ, ଥୁପେ ବାବୁ ହେଇଥିବା କେଁ ମାମୁ ଗା? ସେ ଏଡ଼କି ବାବୁ। ଏଡ଼କି ବାବୁ ଥିସି। ଆର୍ କେନ୍ତା ସେ ବୁନ୍ଦେ ବାବୁ, ଥୁପେ ବାବୁ, ଛୁଆ ବାବୁ ବୋଲଛୁ? ଏଡ଼କି ବାବୁ ବନି ରେ କାମ। ଆରେ ଏଡ଼କିଟେ ହେଲାନୁ ନି ବୁଲତୁ। ଆର୍ କାଁ ବନି ଗୋ, ଆଗୋ ନା ଶୁନୁଛୁ? ନେ ଝୁମରି। ଯେ ଚାଲ୍ ଯିମା ଚାଲ୍। ଯିମା? ହଁ, ଚାଲ। ଆର୍ ଯଦି ନାଇଁ ଡାକି ବୋଇଲେ ଆମର ହେ ବାସୁନ ଟିକେ ଛାଡ଼ି ଦେବୁ। କେନ୍ ବାସୁନେ? ଏ ଦେ, ଦେ। ବୁଆ, ତମର ବାରସୁନକେ କିଏ ଯିବା ମା? କେନ୍ତା? ମୁଇଁ ଯେନ୍ତା ହେଲି ଏଡ଼କି ଏଡ଼କି ପିଲାତି ଅଛନ୍। ପିଲାତି କି ବିଲାତି? ହଟାନ କାଣା? ଛି, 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 ଛି। ଚାଲ୍ ଯିମା ଚାଲ୍। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ଆର୍ ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ।